ହେ ଫ୍ରେଣ୍ଡସ୍, ଆନା ଗୁଟେ କାରନାମା କରିଛେ। ଆଉ ଦେଖ, ତାର ବାଲରେ ଚୁଇଙ୍ଗମ୍ ଲଟକେଇଛେ, ଯେନ୍ଟା କି ମତେ ହଇରାଣ ହେଇଗଲିନ ମୁଇଁ ଆର୍ ସେଥିର୍ ଲାଗି ଆର୍ ମୁଇଁ କି ଆନା ପାଗଲ ହେଇଯିମି ରେ ବୁଆ, ଏନ୍ତା ଛୁଆ ପୁତା ଏଇଟା। ଆର୍ ଦେଖୁନ୍, ଦେଖା ବେଲେ ନାଇଁ ବୋଲଛେ, ତେଲ୍ ଦେଇକି ସେଟାକେ ଛଡ଼େଇଛେଁ, ହେଲେ ବି ଟିକେ ଅଛେ ତାର, ନାଇଁ ଛାଡ଼ବାର୍। କାଣା ତୋର ମୁଡ଼କେ ଢୁକଲା ଯେ ଏଟା ଏନ୍ତା କଲୁ, ମତେ ବତା। ଦେଖେଇ ଦେ ଟିକେ ଚୁଇଙ୍ଗମ୍। ଦିମାଗ ଖରାପ କରିନେଲାନ। ନାଇଁ ଛାଡ଼ବାର୍, କାଣା ଦେଲେ ଛାଡ଼ସି ଯେ? ବାଲ୍ କାଟବାର୍ କେ ପଡ଼ବା, ନାହେଲେ ପୁରା ଲାଣୁ କରାମି, ଦେଖବୁ ନ। ନାଇଁ ବେଲେ କେନ୍ତା ନାଇଁ? ଦେଖୁନ୍, ଏଟା ଟିକେ ଟିକେ ଅଛେ ତାର। ନା ଛାଡ଼ବାର୍। ୱାଓ, ପୁରା ବାଲଟା। ତାର ଖରାପାତି ଦିମାଗରେ ନା କାଣା କାଣା ଅଛେ ଆର୍ କାଣା ଚାଲୁଥିସି ଯେ ଭଗବାନ ଥିଲେ ବୁଝବା। ହେତୁ ଭେ ଲମ୍ବା ଲମ୍ବା ଚୁଲ୍ କରୁଛେ, ଏଟା ତ ଚୁଇଙ୍ଗମ୍ ଲଗେଇଛେ ଆଉ। ପନିଆରେ କଲା ରହିବା ଯେ। ଧର, ପନିଆରେ ଆସବା ବୋଲେ। ଇନୁ ଅଛେ ଯେ ପନିଆ, ଧର। ଯାଉଛି, ଯାଉଛି, ଆଉ। ଏନ୍ତା କରିକି ଯାଉଛି, ଯାଉଛି। ଏନ୍ତା ଛୁଆ କାହିଁ କାହିଁ ନା ଥିବେ, ବାଗୋ। କାର କାର ଘରେ ଏନ୍ତା କିଏ ଛୁଆମାନେ କରିଥିଲେ କା, ମତେ କମେଣ୍ଟ କରିକି ନିଶ୍ଚିତ ଭାବେ ବତାବେ। ଏଟାକି କାଲିକି ଆମେ ଯିବାର ଅଛେ ନୂଆଖାଇର ଲାଗି ସାରସମା, ତ ଆମେ ନାଇଁ ନୁ ଏଟାକି। ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ। ଆଉ ମୁଇଁ ନା ଟାଇମ୍ ହେଇଛେ 9:30, ହେଲେ ବି ରାନ୍ଧା ବଢ଼ା ମୋର୍ ଷ୍ଟାର୍ଟ କରିଦେଲିନ, କାଏଁ ଯେ ବୋଲେ ଆମେ ଯିମୁ ନୂଆଖାଇର ଲାଗି ଘରକେ ଆଜି, ଆଉ ଖାଇ ଖୁଆକିରି ବାହାରମୁ ବୋଲଛୁଁ ଜଲ୍ଦି ଟିକେ। ତ ସେଥିର୍ଲାଗି ରନ୍ଧା ବଢ଼ା ଷ୍ଟାର୍ଟ କରିଦେଲିନ। ନେଲ୍ ପଲିସ୍ ଟିକେ ଏବେ ଲଗାମି, ଜଷ୍ଟ ଇଟା ଆସିଛେଁ ଆଉ ଭାତ୍ ବସେଇ ଦେଲିନ, ମାଂସ ଟିକେ ଆନିଛନ୍, ସେଟା ବି ବସେଇ ଦେଇଛେଁ, ଆଉ କିଛି ନାଇଁ ରାନ୍ଧେ, ବାସ୍ ସେଟା ଖାଇଦେମୁ। ଆଉ ଘରକେ ଯିମୁ ତ ବାଟେ କାଁ କରି ଖାଇମୁ, 12 ବଜେ ବାହାରମୁ ବୋଲଛୁଁ, ଖାଇକରି ହିଁ ବାହାରମୁ। ଯେତେ ବି ଯାହା ବି ହଉ, ରୁଚୁ ଟୁଣକେ ନେ ଖାଇବା ଲାଗି ତ ଏତେ ଜଲ୍ଦି ଭଲ୍ ନାଇଁ ଲାଗେ, ହେଲେ ବି ଯାହା ବି ହେବା ଖାଇକି ଯିମୁ। ତ ଆଜ୍ ଠାନୁ ଆପଣମାନଙ୍କୁ, କାଲ୍ ଠାନୁ କହୁନ୍ ତ, ଆମକୁ ତ ଗଲା ବେଲକେ ରାତି ହେଇଯିବା। କାଲ୍ ଠାନୁ ଆପଣମାନଙ୍କୁ ଗାଁର, ଆମର ଘରର ବ୍ଲଗ୍ରେ ସବୁ ଆସବା, ଘରର ଗାଁର ଭିଡ଼ିଓ ମାନେ ତ ଦେଖବାର୍ କେ ବିଲକୁଲ ବି ନା ଭୁଲବେ। ଆଉ ଯଦି ଆପଣମାନଙ୍କୁ ମୋର୍ ବ୍ଲଗ୍ଟା ଭଲ୍ ଲାଗୁଛେ, ଲାଇକ୍, ସେୟାର, କମେଣ୍ଟ ଆଉ ସବସ୍କ୍ରାଇବ୍ କରବାର୍ କେ ବିଲକୁଲ ବି ନା ଭୁଲବେ। ତ ଚାଲୁ, ବଢ଼ିଆ ବଢ଼ିଆଟା ଆଗକେ ବ୍ଲଗ୍ରେ ଆପଣମାନଙ୍କୁ ଦେଖବାର୍ କେ ମିଲବା। ତ ବ୍ଲଗ୍ରେ ଆପଣମାନେ କଣ୍ଟିନ୍ୟୁ ରହୁନ୍। ମୁଇଁ ଯାଉଛେଁ ନେଲ୍ ପଲିସ୍ ଲଗେଇ। ମୁଇଁ ନେଲ୍ କେ ନା ରିମୁଭ୍ ଆଉ ନାଇଁ କରିନ, ତ ଏନ୍ତା ହିଁ ଲଗେଇଦେମି। ଏଇଟା ଗୁଟେ କଲର୍ ଟିକେ ମତେ କେନ୍ତା ଲାଗୁଛେ, ମୋଟା ହେଇଗଲାନ, ବହୁତ ଦିନ ହେଇଗଲାନ ଆକ୍ଚୁଆଲି ଏଇଟା। ଏଇ କଲର୍ଟା ଦେଖ, ଏଇ ରେଡ୍ କଲର୍ ହିଁ ଲଗାମା। ଏଇଟା ବି ଏଇଟା ହେଇଗଲାନ, ତ ଏଇଟା ଲଗେଇ ଦିଅ। ତ ଦେଖୁନ୍, ନେଲ୍ ପଲିସ୍‌ଟା ଲଗାଲି, ରିମୁଭ୍ ନାଇଁ କରି ଆର୍ ତାର୍ ଉପରେ ହିଁ ଲଗେଇ ଦେଇଛେଁ। ତ ନେଲ୍ ପଲିସ୍ ବି ଟିକେ ଶୁଖି ଶୁଖି ଆସ୍ଲା। ଚାର୍ ପାଞ୍ଚଟା ଅଛି, ସବୁ ହେନ୍ତା ହେଇଛି, ନାଇଁ ଲଗାବାର୍ ବି ହେନ୍ତା। ଆଉ ବହୁତ ଦିନ, ବେଶୀ ଦିନ ବି ହେଇଗଲାନ, ହେଥିର୍ ଲାଗି ଟିକେ ହାତେ ଲାଗିଗଲା ମୋର୍। ବହୁତ ବଢ଼ିଆ ଲାଗୁଛେ ମତେ ଏଇ କଲର୍‌ଟା, ମୋର୍ ବହୁତ ବଢ଼ିଆ ଲାଗ୍ସି। ହେଲେ ଏଟା ବି ଶୁଖଲାନ, ନୂଆଟା ନେବାର୍‌କେ ପଡ଼ବା ମତେ। ନୂଆଖାଇ ଯାଉଛୁଁ ଏଟା ଆମେ ଆଜି। ତ ନୂଆଖାଇ ଯାଉଛୁଁ ବେଲେ କାଣା ତିଆରି ଦେଖାମୁ। ଆମେ ତ ଆଜି ହିଁ ଯାଉଛୁଁ। ଇନୁ ତ ଆମକୁ କିଛି ତିଆର କରବାର୍‌କେ ହିଁ ନାଇଁ ପଡ଼େ। ସେନୁ ତ ଅଲରେଡ଼ି ସବୁ କରିଥିବେ, ଖାଲି ଆମେ ଯାଇକିନା ନୂଆ ଖାଏମୁ। ତ କାଲି ଦିନେ ଫେର୍ ବି ଅଛେ, ଯଦି କିଛି ଥିବା ତ ଦେଖମା। କପଡ଼ା ଲତା ତ ହେନ୍ତି ଧୁଇ ସାରିଲିନ, ଖାଲି ବାକି ରହବା ଘର ଦୁଆର ଟିକେ ଧୁଆ ଧୁଇ, ଯେନ୍ଟା କି ଧୁଆ ଧୁଇଟା ବାକି। ତ କେନ୍ ସଫା ସୁତର, ଜଲା ଜୁଲି ଏସବୁ ତ ହେଇ ସାରିଥିବା ଅଲରେଡ଼ି। ତ ଆମକୁ ଆଉ ଥୋଡ଼ି ନା ଟାକବେ, ଆମେ ଆଘର ଦିନ ଯିମୁ ନୂଆଖାଇ ବୋଲି। ଆଉ ତ ନୂଆଖାଇରେ ମଜା ଲାଗ୍ବା ଏଥର। ମୋର୍ ନା ଦେଖୁନ୍, ବହୁତ ଛୋଟ ଛୋଟ ନେଲ୍, ପୁରା ଏତେ ଛୋଟ ଯେ କାଣା କହେମି। ଏଇଟା ଟିକେ ଟିକେ ଧରିଛେ ନା, ସେଥିର୍ ଲାଗି ନଖ ଟିକେ ଟିକେ ବଢ଼ିଛେ, ସେଥିର୍ ଲାଗି ଏଇଟା ଟିକେ ବଡ଼ ଲାଗୁଛେ, ପୁରା ମିଞ୍ଜି ମିଞ୍ଜି ଏ। ତ ଚାଲୁନ୍, ଫେର୍ ମୁଇଁ ଖାଇ ଖୁଆ କରି ବାହାରମୁ, ତାପରେ ଆପଣମାନଙ୍କର ସାଙ୍ଗେ ଫେର୍ ଦେଖଉଛେଁ, କଥା ଲାଗମି ନାଇଁ। ଗାଡ଼ିରେ ବସିଲେ ଆଉ କଥା ହେଇ ହିଁ ନାଇଁ ହୁଏ, ଭଲ ଆବାଜ ନାଇଁ ଆସେ, ସଁ କରସି। ଆନା ବେଶୀ କହୁଛେ ତ ତାର ମୁହଁକେ ସିଲ୍ ଦେଲି। ଆନା, ଆମେ କାହିଁ ଯିମା ବେଟା ଆଜି? ସାରସ୍। ମୋର୍ ଡାଙ୍ଗଲୁ, ମୋର୍ ଡାଙ୍ଗଲୁ ଗୋ। ସାରସ୍ ଆଉ ତମେ କହି ଆସିଲି। ହଁ? ତମେ କହ। ଆମେ, ମୁଇଁ କହେମି? କାଁ ବୋଲି? ମୁଇଁ ନାଇଁ ଜାନବାର୍ ଯେ ଆମେ କେନ୍ ମୁଇଁ ସାରସ୍ କହିଲି, ତମେ କାଣା ହେବ ଯେ କହ। ଓକେ। ସାରସ୍ ବେଲେ କାଣା ଗା? ଯେନ୍ ଆମେ ଘରେ ଯାଏସୁଁ। କେନ୍ ଗାଁ ଗା, ମୁଇଁ ନାଇଁ ଜାନବାର୍। ଭାବୁଛେଁ, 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 ଭାବୁଛେଁ। ଟିକେ ଟିକେ କହ, ଦିମାଗ ଟିକେ ଲଗା, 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 ଲଗା। ସାରସ୍ ମାଲ୍ ଯିମୁ ଆମେ ଆଜି। ସାରସ୍? ସାରସ୍? ମାଲ୍। ମାଲ୍ ଆମେ ଯିମୁ। ସାରସ୍ ମାଲ୍ ଯିମୁ। ଅପେକ୍ଷା କରି କରି ଟାଇମ୍ ହେଇଗଲାନ 12। ମୁଇଁ ସକାଲୁ ରାନ୍ଧିକି ରେଡି ହେଇକିରି ଅଛେଁ, ହେଲେ ନା ଖାଲି ଚେଞ୍ଜ ଟିକେ କରବାର ଅଛେ। ତା ବାପା ନାଇଁ ଆସବା, ତାକର କାଣା ପ୍ରୋବ୍ଲେମ୍ ମୁଇଁ ବି ନାଇଁ ଜାନି। ଆନାକେ ଗୁଧେଇକି ଖୁଏଇକି ରେଡି କରିଦେଲିନ, ହେଲେ ବି ଦେଖୁନ୍। କେନ୍କି ଗୁଟେ ଯିବାର ଥିଲେ ଗୁଟେ ତାର୍ ଫିଲିଙ୍ଗସଟା ଅଲଗା ମଜା ଆସୁଥିସି ନା, ଗୁଟେ ଯିବାର ଲାଗି ଗୁଟେ ଉତ୍ସାହ। ଘରକେ ଯିବାର ଲାଗି ତ ଖାସ୍ କରି ବେଶୀ। ତ ଉତ୍ସାହ ଦେଇ ହଇରାଣ ଲାଗଲାନ। ହେତ୍କି ଲେଟ୍ ହେଇଗଲାନ ନା ବେଟା? ଏ ଦେଖ, ମୋର୍ ବବଲି କେନ ଅଛେ? ସିଲ୍ କରିଦେଲା। ଆନାର ମୁହେଁ ସିଲ୍ କରବାର କଥା। ମୁହଁଟା ସବୁବେଲେ ଖାଲି। ହାଇ ଗାଇସ୍, ଫାଇନାଲି ଆମେ ବାହାରଲୁ ଘରକେ ଗାଁକେ। ଆଉ ମତେ ନା ଗୁଟେ ଗଛଟେ ନେବାର ଅଛେ, ଏଇ ଲେମନ ଗ୍ରାସ୍, ତ ଏଇଟା ମୁଇଁ ନେମି। ଆଉ ଗୁଟେ ନା ଗୋଲାପଟେ ମୁଇଁ ଏଇଟା କରାଇଛେଁ, ତ ଏଇଟା ବି ନେଇଯିମି। ଚାଲୁ ଆମେ। ଦେଖୁନ୍, ଏଥିରେ ଗୁଟେ କଢ଼ଟେ ବି ହେଲାନ। ଏଟା ହ୍ୱାଇଟ୍ କଲର୍। ହଁ, ଯାଉଛେଁ ରେ ବେଟା। ଆନା ରଡୁଛେ, ଗାଡ଼ିଟା ସିଆଡ଼େ ଅଛେ ନା। ଚାଲ ଖୋଲ। ରେଡି। ବାବା, ଏସି ଚଲା। ଏସି। ହେସି। ବହୁତ ଗରମ ହେସି। ନା ହେଲା? ବାବା, ବହୁତ ଗରମ ହେସି। ହେଲା କି ନାଇଁ? ବହୁତ। ଭାନା। ଆନା ଫୋନ୍ ଦେଖୁଛି। ଆର୍ ଲାଗୁଛେ ବାନ୍ତି? ଆନାକେ ବାନ୍ତି ଲାଗୁଛେ। ଆମେ ଅଟକିଛୁଁ ଇଟା। ଆଉ ନାଇଁ ଲାଗବାର୍ ପରେ। ମୁହଁ ଧୁଇ ଦେଲେ ଫ୍ରେଶ୍ ଲାଗ୍ସି ନା, ବେଲେ ବାନ୍ତି ଆଉ ନାଇଁ ଲାଗବା। ହେ ଫ୍ରେଣ୍ଡସ୍, ଆମର୍ ଘରେ କୁନୁ କୁନୁ କ୍ୟୁଟ୍ କ୍ୟୁଟ୍ ଅଛନ୍ କ୍ୟାଟ୍ ମାନେ। ମିଆ, ମିଆ। ବିଲେଇ ଛୁଆ କରୁଛି ଗୋ। ବିଲେଇ ଛୁଆ କରୁଛି ଗୋ। ଏ ବାରା ସାରା ଶୁଇ ପାରବ ଇନୁ? ଇନୁ ବିଲକୁଲ ପାଖେ ଆସ କାହିଁ ନା ଶୁଇବ? ଇ କ୍ୱାର୍ଟର ତ ବିଲକୁଲ ବି ନାଇଁ। क्वार्टर में सोई ना पारे। ओ बिलु ମାନେ, मम्मी, आपके मम्मी कहाँ गई? आप क्यूट हो। ଓ। ଏକଲା କୋନ୍ ନେଲ ସେ ତାର ସାଙ୍ଗେ ବେଲେ ତୁଲି ହେ, ଇଟା ହେଲାନ ଆଉ ଗୁଟେ। ହଁ। ଏଇ ଗୁଟକ ବ୍ଲାକ୍ ଟା ରେ ବୁଆ, ଟିକେ ହ୍ୱାଇଟ୍ ନାକ। ତାର୍ ମା ନାଇଁ ନେବାର୍ ବେଲେ ତାକୁ କେନକେ ଗୁଟେ ନେବାର୍ କଥା, ଆଉ ସେମାନେ ରଖି ନେବାର୍ କଥା ବେଲେ ଫେର୍ ତାର୍ ମା ଜାନଲେ ନେବା, ଭୁଲି ଯାଇଥିବା ନାଇଁ ନେବାର୍ ବେଲେ। ତାର୍ ମା, ହେଁ? ତାର୍ ମା ତମର୍ ଗାଁ କେନ୍ ଗାଁ ଯେ ଗୋ? ଏ ହେନ୍ କି ନାଇଁ ହେତା ସେ ପାରଲା। ଏ ନା, ତାର୍ ମା ତମର୍ ଗାଁ କେନ୍ ଗାଁ ଯେ, ତାର୍ ମା ତମର୍ ଗାଁରେ ଅଛନ୍? କୁଆଁରମୁଣ୍ଡାରେ ଅଛନ୍ ତାର୍ ମା। ଓ, ହେଟା ତାର୍ ମା ତତେ କହିଥିଲେ ଭାଇ? ଜାଣିଛୁ? ହଁ, କିଏ ଧରବା ମା? ଯେ ଆର୍ କେନ୍ କେ ନେବ ହେ? ଗଞ୍ଜ ତ ହେନୁ ଏକା ରଖ। କେନ୍ ନେବ? ଇନୁ କେ ଖସି ନେବ। ହଁ, ଚାବ ରେ, ଚାବ ଏତାକେ। ହଁ, ଏ ବୁଆ ତମର କଥା ବୁଝିଯିବେ ତ ବାହାରବେ ଇଆଡ଼େ। ତାର୍ ମା ପରେ ନାଇଁ ନେବାର୍ ଆରୁ ଡର ଲାଗୁଛି କେନ୍ତା। ତାର୍ ମା ନାଇଁ ନେବାର୍ ପରେ। ହଁ? ଡରଉଛି। ଦେଖୁଛୁ, ମତେ ଦେ ବୋଲକେ ମାକୁ ଦେଖିଲେ କେନ୍ତା ଲାଗ୍ସି ମା। ନାଇଁ କର, ହାତ। ଗୁଡ୍ ମର୍ଣ୍ଣିଂ ବେଟା। ଓ, ଉଠିଥିଲୁ ଯେ ବେଟା, ଫେର୍ ଶୋଇ ପଡଲୁ? ଝୁମରା ଲାଗୁଛେ ତ? ଆଚ୍ଛା, ଶୋ। ଠିକ୍ ଅଛେ, ଶୋ, ମୁଇଁ ତଲକେ ଯାଉଛେଁ ବେଟା। ଓକେ, ସିଆଡ଼େ ଟିକେ ଖସରିକେ ଶୋ, ଇଆଡ଼େ ପଡ଼ିଯିବୁ। ଖସରେ, ଫ୍ୟାନ୍ ଚଲେଇ ଦେମି, ଫ୍ୟାନ୍ ବନ୍ଦ କରିଦେଇଛେଁ, ଚଲେଇ ଦେମି। ହେ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆଉ କାଲି ନା ଆସଲୁ, ଆଉ କିଛି ବେଶୀ ଭିଡିଓ ନାଇଁ ବନେଇ ପାରି। ଫେର୍ ବି ରାତିରେ ଆମର୍ ଘରେ ବିଲ୍ଲୁ ମାନେ, ବିଲେଇ ମାନେ ଘର୍ କରିଛନ୍। କୁନୁ କୁନୁଟା, କ୍ୟୁଟ୍ କ୍ୟୁଟ୍ଟା ନା ବେଲେ ସେ ତାକର୍ ଫେର୍ ବି ଦେଖେଇଛେଁ ଟିକେ, ଆଉ କିଛି ବେଶୀ ଭିଡିଓ ନାଇଁ ବନେଇ। ବହୁତ ହଇରାଣ ଲାଗୁଥିଲା। ଆମେ ଆସଲୁ ବେଲକେ 8:10-15 ଆଡ଼େ ହେଇଯାଇଥିଲାନ, ତ ଆରୁ ନାଇଁ ଆମେ ଭିଡିଓ ବନେଇନ। ହଇରାଣ ଲାଗୁଥିଲା ତ ଖାଇକିନା ଶୋଇଲୁନ, ଆଉ କିଛି ନାଇଁ। ତାପରେ ହେନା ତ ଶୋଇ ପଡ଼ିଥିଲା ଗାଡ଼ିରେ, ଇନୁ ବହୁତ ବେଲ ଚେତିଥିଲା। ଆମେ ନି କେତେ ବଜେ ଚେତିଥିଲୁ ଓଟା, ମତେ ତ ବହୁତ ହଇରାଣ ଲାଗୁଥିଲା, ମୁଇଁ ଶୋଇ ପଡ଼ିଲି। ମୁଇଁ? ଶୋଇ ପଡ଼ିଥିଲା ରାତିରେ। ବୋଇଲେ ଚାଲୁ, ଆଜିର ବ୍ଲଗ୍ଟା ଏଣ୍ଡ କର୍ମା। ତ ବାଏ ବାଏ, ବାଏ ବାଏ କହିଦିଅ ବେଟା।